ଭିଡିଓଟି ଭଲ ଲାଗିଲେ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରନ୍ତୁ। Friends, welcome back to my YouTube channel. ଆଉ ଆଜି ହଉଛେ ମଙ୍ଗଳବାର ଫିଲହାଲ, ଆଉ ଆଜି ମୋର୍ ଗୁଟେ ସାଙ୍ଗର ବର୍ଥଡେ ଅଛେ, ତ ସେଥିପାଇଁ ଆମେ କେକ୍ ଦୁକାନକେ କେକ୍ ନେବାର୍ ଲାଗି ଆସିଛୁଁ। ଦେଖୁନ୍, ଇ ସପର ନାଁ ହଉଛେ କେକ୍ ବୁଟିକ୍। ଆଉ ଇ ସପର ଲୋକେସନ୍ ବି ମୁଇଁ ଡେସ୍କ୍ରିପସନରେ ଦେଇଦେମି, ଆପଣ ଚାହିଁଲେ ଇନୁ ଅର୍ଡର ବି କରିପାରବେ ଆଉ ଆସିକିନା ବି ନେଇପାରବେ। ତ ଇ ସପଟା ବହୁତ ସୁନ୍ଦର ଡେକୋରେଟ୍ କରାହେଇଛେ, ଯେନ୍ଟା କି ମୁଇଁ ଆପଣକେ ଦେଖେଇ ପାରମି। ତ ଦେଖୁନ୍, ବ୍ଲଗ୍କେ ଏନ୍ଜୟ କରୁନ୍, ଆଉ ବ୍ଲଗ୍ଟି ଭଲ ଲାଗଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରିଦେବେ। 1 hour later. I love Sambalpur ଲିକେ, ଯେନୁ ମୋର୍ ସାଙ୍ଗର ହଉଛେ ଫଟୋସୁଟ୍ କେକ୍ ସହିତ। यहाँ पर मेरे दोस्त लोग हैं। To you. Happy birthday to you. Happy birthday, dear Ani. Happy birthday to you. ମୋର୍ ହାତ। କାଟ ଚୁପଚାପ, ସବୁ ଖାଇମା। ଭଲ୍ ସେ କାଟ ପହେଲା। ଧର। ଅଟକୁ, ଟିକେ କାମୁଡ଼ି। ଆଶିଷ ବ୍ରୋ ପୁରା ଭୂତ। ଅସମ୍। ୱାଓ, ଏକ ନମ୍ବର ଟେଷ୍ଟି କେକ୍ ବନା ହେଇଛେ। ଠକୁଛୁ। କେନ୍ ଠକୁଛେ? ବହୁତ ଭଲ ଲାଗେ। ମତେ ଭୟ ଲାଗୁଛେ। ଏ ଠକୁଛେ ବୋଲଛେ। ଇନ ଅଛନ୍ ଆମର୍ ବାର୍ଥଡେ ବୟ, ତାକର୍ ମୁହଁ ସାରା ପୁରା କେଚରା ହେଇଗଲା। ଆଉ କେଚରା କରିଛନ୍ ଆମର୍ ଚିଣ୍ଟୁ ବ୍ରୋ। ମୁହଁରେ ଲଗାବୁ ବୋଲେ ମାରମେ। ଏ, ମୁଇଁ ଟିକେ ଦେମି। ମୁଇଁ ଇଟା ଗୋଟେ ଖୁଆଇଦେମି, ଧର୍। ଏଟା ମୁଇଁ ଖାଇମି, ରଖିଥିଲି। ଇଟା ଗୋଟେ ଖାଅ। ଅଟକୁ, ତୁଇ ପୁରା ଖାଇସାର୍। ହଁ। ଓ, ସରି, ସରି।